ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଏଇଟା ଦିନର୍ 12:30 ହେଇଗଲାନା, ଆଉ ମୁଇଁ ଆଜି ସକାଳୁ କିଛି ଭିଡ଼ିଓ ସୁଟ୍ ନାଇଁ କରି, ତ ମୁଇଁ ଆପଣମାନକେ କିଛି ନାଇଁ ଦେଖେଇ ସକାଳର୍ କାମ୍। ମୁଇଁ, କାଣା ହେଲା କି ଆଜି ସକାଳୁ ହଜବେଣ୍ଡ ନାଇଁ ଥାଇ ବାହାରକେ ପଲେଇଥିଲେ, ତ ମୁଇଁ ଆଜି ସକାଳୁ ଦୁକାନେ ରହିଥିଲି। ଆଉ ଜଲ୍ଦି ଜଲ୍ଦି ମୋର୍ ଘରର୍ କାମ୍ ସବୁ ସରେଇ ଦେଇକିନା ମୁଇଁ ଦୁକାନକେ ପଲେଇ ଯାଇଥିଲି। ଆଉ ଦୁକାନ ଘର୍ ଭିତରେ ଥିଲେ ବି କିନି ମୁଇଁ ଯା ଆସ୍ କରିକିନା ରାନ୍ଧବାଟା ଟିକେ ଅସୁବିଧା ଏକା ହେସି। ତ ପ୍ରାୟ କାମ୍ ସରେଇ ଦେଇକିନା ମୁଇଁ ଦୁକାନକେ ପଲାସି, ଯେନ୍ ଟିକେ ଅଧେ ଥିସି ସେଟା ପଛେ କରସି। ଆଉ ଯଦି ଦୁକାନ ବେଶୀ ଭିଡ଼୍ ହେଇଯିବା ବେଲେ ମୁଇଁ ଆସିକିନା ରାନ୍ଧି ବି ନାଇଁ ପାରେ। ତ ଇଟା ଦେଖନ୍, ଯେତେବେଲେ ହଜବେଣ୍ଡ ଆସ୍ଲେ 12:30 ହେଇଯାଇଥିଲା, ତ ସେ ନିକେ ମାଛ୍ ଧରିକିନା ଆସ୍ଲେ। ତ ସେ ମାଛ୍କେ ଦେଖୁ ଦେଖୁ ମୋର୍ ପୁରା ମୁଡ୍ ଖରାପ୍ ହେଇଗଲା। ଏତେ ମାଛ୍, 12:30 ହେଇଗଲାନା, ଫେର୍ ଆର୍ ସେଟାକେ ଧୁଅ, ରାନ୍ଧ, ଏନ୍ତା ବୋଲିକିନା ମତେ ପୁରା କେନ୍ତି ଲାଗିଗଲା। ଫେର୍ କାଣା କରବେ, ଆଣିଛନ୍ ଯେତେବେଲେ ତ କରବାର୍ ଲାଗି ଏକା ପଡ଼ବା। ଆଉ ସେ ନନଭେଜ୍ ଖାଅନ୍ ନି, ସେ ଫୁଲ୍ ଭେଜିଟେରିଆନ୍। ତ ଏଟା ଆମର୍ ଦୁଇ ମା ପୁଅ ଏକା ଖାଏମୁ, ଝିଅ ବି ଖାଏନି। ଆମର୍ ଲାଗି ଏକା ସେ ଆଣି ଦେଇଛନ୍। ତ ଏନ୍ତା ଗୁଟେ ଟାଇମ୍ ଥିସି ଯେ ସେ ଟାଇମ୍ରେ ଯଦି କିନା ଠିକ୍ ଜିନିଷ୍ ହେଇପାରଲା ବେଲେ ଭଲ୍ ଲାଗ୍ସି। ଆର୍ ଟାଇମ୍ ନିକେ ଆଗ୍କେ ପଲେଇଥିବା ନା ବେଲେ ଆର୍ ଏନ୍ତା ଜିନିଷ୍ ମାନେ କରବାର୍ ଲାଗି ଭଲ୍ ନାଇଁ ଲାଗେ। ହେଲେ କାଣା କରବେ, ତ ରାନ୍ଧବାର୍ ଲାଗି ପଡ଼ଲା। ତ ଦେଖନ୍, ମୁଇଁ ମାଛ୍ ଭାଜି ଦେଇକିନା ବର୍ତ୍ତମାନ ସେ ମାଛ୍କେ ରାନ୍ଧି ଦଉଛେଁ। ତ ମୁଇଁ କିନି ଖାଲି ଜଷ୍ଟ ସିମ୍ପଲ୍ ହିସାବରେ ମୋର୍ ରନ୍ଧା ବଢ଼ା ମୁଇଁ କରସି। ବେଶୀ ଏନ୍ତା ଇଆଡ଼ୁ ସିଆଡ଼ୁ ମସଲା ଫସଲା ପକେଇକିନା ମୁଇଁ ନାଇଁ କରେଁ। ଇଟା କାଣା କି ମୁଇଁ ଯେନ୍ ବଟା ମସଲା, ଜିରା, ଧନିଆ, ପିଆଜ୍, ଲସୁନ୍ ଦେଇକିନା ମୁଇଁ ବାଟିକିନା ମସଲା ରଖିଥିସି। ତ ସେ ମୁଇଁ ବଟା ମସଲା ଦେଇକିନା ଏକା ମୁଇଁ ଯାହା ବି ରାନ୍ଧସି। ଆର୍ ମୋର୍ ସବୁ ଯେତେ ମୁଇଁ ଘରେ ଯାହା ବି ରାନ୍ଧସି, ସବୁ ସିମ୍ପଲ୍ରେ ଏକା ମୁଇଁ ରାନ୍ଧସି। ଆଉ ବେଶୀ ହୋଟେଲ୍ ଟାଇପ୍ର ଏନ୍ତା ମୁଇଁ ନାଇଁ ରାନ୍ଧେ, ତେଲ୍ ମସଲା ବେଶୀ ନାଇଁ। ଆଉ ଇଟା କିନି ମାଛ୍ ଏ ବଲେ ଟିକେ ତେଲ୍ ମସଲା ବି ଲାଗିଛେ, ନାଇଁ ହେଲେ ଲାଗେ ବେଶୀ ମୁଇଁ ଲଗେଁ ଏକାନି। ଆର୍ ମତେ ଭଲ୍ ବି ନାଇଁ ଲାଗେ। ବହୁତ୍ ସିମ୍ପଲ୍, ଯେତେ ସିମ୍ପଲ୍ ଥିବା ତରକାରୀ ପତର୍ ମତେ ହେତେ ପସନ୍ଦ ଲାଗ୍ସି। ତ ଇଟା ଦେଖୁନ୍, ମୁଇଁ ଇଟା ମସଲା କରି ଦଉଛେଁ, ତାପରେ ଟମାଟୋ ଟିକେ ପକେଇଦେଲି। ଦେଖୁନ୍, ପୁରା ସିମ୍ପଲ୍ ହିସାବରେ ଯେନ୍ତା ସମସ୍ତେ ରାନ୍ଧସନ୍, ଆଉ ଏନ୍ତା ଆପଣମାନେ କେନ୍ତା ରାନ୍ଧସନ୍ ମତେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ମୁଇଁ ତ ଏନ୍ତା ଏକା ରାନ୍ଧସି, ପୁରା ସିମ୍ପଲ୍ ହିସାବରେ ରନ୍ଧା। ଆଉ କେନ୍ତା ଲାଗୁଛେ ତ ସେଟା ମୁଇଁ ଏକା ଆପଣମାନକେ କହିପାରବି। ଆଉ ଦେଖୁନ୍, ତାପରେ କିନି ଖାଲି ମାଛ୍ ରାନ୍ଧିକରି ଖାଇଦେଲେ ନି ହୁଏ, ଆଗ୍କେ ଏତେ ବଡ଼୍ କାମ୍ ଅଛେ, ମୁଇଁ ଆପଣମାନକେ ସାଙ୍ଗେ ସେୟାର୍ କରବି। ଆଉ ଦେଖିବେ କେଡ଼େ ବଡ଼୍ କାମ୍ ଅଛେ, ଆରୁ ଖାଇକିନା ଜଷ୍ଟ ଟିକେ ରେଷ୍ଟ ନେଇକିନା ସେ କାମ୍ ସବୁ କରବାର୍ ଲାଗି ପଡ଼ବା। ତ କାଣା କାଣା କାମ୍ ମୋର୍ ଆଗ୍କେ ଅଛେ, ସେଟା ଆପଣମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହନ୍, ଭିଡ଼ିଓକେ ଏଣ୍ଡ ତକ୍ ଦେଖନ୍, ତ ଜାଣିପାରବେ ଯେ ମୁଇଁ କାଣା କାଣା ଆର୍ ଫେର୍ ମୋର୍ ଆଗ୍କେ ଅଛେ। ତ ଇଟା ଦେଖନ୍, ମାଛ୍ ପକେଇଦେଲି ପାଣି ପକେଇକିନା, ଆଉ ତାର୍ ଉପରେ କିଛି ନାଇଁ, ଜଷ୍ଟ କସୁରୀ ମେଥି ପତ୍ର ଟିକେ ପକେଇଦେସି। ଇତାର୍ ମେଥିର ବାସ୍ନା ନିକେ ମାଛ୍ରେ ଭଲ୍ ଲାଗ୍ସି, ତ ମୁଇଁ ଇଟା ଟିକେ ପକେଇଦେସି। ଆଉ ତାପରେ କିନି ଦେଖନ୍, ଘୋଡ଼ନୀ ଗୁଟେ ଘୋଡ଼େଇ ଦେଲି, ରନ୍ଧା ସରିଗଲା। ତ ଏବେ ଦେଖ, ମୁଇଁ ଖାନା ଲାଗି ବାଢ଼ୁଛେଁ। ଆଉ ଇଟା କିନି ମୋର୍ ଲାଗି ମୁଇଁ ବାଢ଼ୁଛେଁ, ଆଉ ହଜବେଣ୍ଡ ତ ଖାଅନ୍ ନି, ସେମାନକେ ପୁରା ସାଧା ଦେବି। ମାଛ୍ ହେଇଗଲା, ଇଟା ମିକ୍ସ ଭେଜ୍ର ଗୁଟେ ଫ୍ରାଏ ଥିଲା, ଆରୁ ଡାଲି, ଏତ୍କି କରିଥିଲି। ତାପରେ ଆଉ ଝିଅ ଖାଏନି ମାଛ୍, ତ ତାର୍ ଲାଗି ଅଣ୍ଡା ସେ କଲା ଆର୍ ସେ ଖାଏଲା। ତ ଇଟା ଦେଖନ୍, ଖାନା ପିନା ସରଲା, ଟିକେ ରେଷ୍ଟ ନେଲୁଁ। ଟିକେ ରେଷ୍ଟ ନେଲା ପରେ 3 ବଜେ ଦେଖନ୍, ଇଟା ଅଧା ଘଣ୍ଟା, 45 ମିନିଟ୍ ଖଣ୍ଡେ ରେଷ୍ଟ ନେଇ ପାରଲୁଁ। ତାପରେ ଦୁକାନ ଯେନ୍ତା ଖୁଲା ହେଲା, ଦେଖନ୍ କେତେ ସାମାନ ଆସିଛେ ଆଜି। ଇଟା ହଉଛେ ସେ ବଡ଼ କାମ୍। ହଜବେଣ୍ଡ ଯାଇଥିଲେ ରାୟପୁର, ତ ରାୟପୁରରୁ ଇଟା ସବୁ ସାମାନ ମାନେ ଆସିଛେ। ତ ଇ ସବୁ ଜିନିଷ୍ ଏତେ ରଖବାର୍ ଲାଗି ଇଟା ଗୁଟେ ଶାଢ଼ୀ ଆଣିଥିଲେ ଦେଖନ୍, ତ ମତେ ସେ ଦେଖଉଛନ୍ କେନ୍ତା ଦିଶୁଛେ ବୋଲି। ତ ଯେତେ ସାମାନ ଅଣା ହେଇଛେ ସବୁକେ ନିଜକେ ଏକା ରଖବାର୍ ଲାଗି ପଡ଼ବା। ତ ସେ ଶାଢ଼ୀ ମୁଇଁ ଦେଖୁ ଦେଖୁ ମତେ ଗୁଟେ ପସନ୍ଦ ଆସିଗଲା ସେ ଭିତରୁ। ତ ମୁଇଁ ଯେନ୍ ସାମାନ ଆସିଥିସି, ସେ ଭିତରୁ ମତେ ଯେନ୍ଟା ପସନ୍ଦ ଆସ୍ଲେ ମୁଇଁ ଗୁଟେ ରଖି ପକାସି। ଇ ଶାଢ଼ୀଟା ମତେ ବହୁତ୍ ଭଲ୍ ଲାଗଲା। ଆଉ ଯଦି ମୋର୍ ଲାଗି ବୋଲି ଯେନ୍ ଶାଢ଼ୀ ଆଣି ଦେଇଥିବେ, ବେଲେ ମତେ କେନ୍ତା ଯେ ପସନ୍ଦ ନି ଆସେ। ଆଉ ଦୁକାନରୁ ଏତେ ଗୁଡ଼ା ଶାଢ଼ୀ ଆସିଥିସି, ସେ ଭିତରୁ ଯଦି ମତେ କେନ୍ଟା ପସନ୍ଦ ଆସିଗଲା ତ ମୁଇଁ ରଖି ପକାସି। ତ ଇଟା ଗୁଟେ ପସନ୍ଦ ଆସ୍ଲା ତ ତାକେ ରଖ୍ଲି ମୁଇଁ। ଆଉ ତାପରେ ଯେତେ କପଡ଼ା ଅଛେ ସବୁକେ ଆମ୍କେ ନିଜକେ ଏକା ସବୁ ଅର୍ଗାନାଇଜ୍ କରବାର୍ ଲାଗି ପଡ଼ବା। ଆଉ ଯେନ୍ ସେଲ୍ଫରେ ସାମାନ ମାନେ ଅଛେ ସବୁକେ କାଢ଼ିକିନା ତାକେ ସଫା କରି କରି ରଖବାର୍ ଲାଗି ପଡ଼ବା। ଯଦି ସେଟାକେ ସାଇଜ୍ କିନା ନି ରଖ୍ବେ ତ ଏତ୍କି ଜିନିଷ୍ ଧରେ ଏକା ନି। ଆର୍ ଆମର୍ ଦୁକାନରେ କାଣା ହଉଛେ କି ଆଜିକାଲି ଟିକେ ଛୋଟ୍ ପଡ଼ିଯାଉଛେ। ଆଉ ଛୋଟ୍ ପଡ଼ିଯାଉଛେ ବେଲେ କପଡ଼ା ଧରବାର୍ ଏକା ନି। ହେନ୍ତା ହେସି, ଯେତେବେଳେ ଦିନ୍ ଆଗ୍କେ ଆଗ୍କେ ଯିବା, ବିଜନେସ୍ ବଢ଼ତେଲ୍ ଯିବା, ଆଉ ବିଜନେସ୍ ବଢ଼ି ଚାଲ୍ଲା ବେଲେ ସେ ଜାଗା ନିକେ ଟିକେ ଛୋଟ୍ ଏକା ପଡ଼ବା। ତ ଦେଖାମା, ଆଗ୍କେ ଯଦି ଦୁକାନ୍‌କେ ଟିକେ ବଡ଼୍ କରବାର୍ ଲାଗି ସୁବିଧା ହେବା, ତାହେଲେ ଦୁକାନ୍‌କେ ଆଉ ଟିକେ ବଡ଼୍ କରିଦେମା। ତ ଏଇ ଦେଖ, ଯେତେ କପଡ଼ା ଆସିଛେ, ସବୁ ତାକେ ରେଟ୍ ଫେଟ୍ କରିକିନା ଆମକେ ସାଇଜ୍ କିନା ରଖବାର୍ ଲାଗି ପଡ଼ବା। ତ ଇଟା ସେ ସିଆଡ଼େ କରୁଥିସନ୍, ମୁଇଁ ଇଆଡ଼କେ, ସେ ପିଲାମାନଙ୍କରଟା ସିଆଡ଼େ କଲା ବେଳକେ ମୁଇଁ ଇଆଡ଼େ ଝିଅମାନଙ୍କର ଯେତେ ଜିନିଷ୍ ଥିସି, ସବୁ ମୁଇଁ ଇଆଡ଼େ ତାକେ ସବୁ ରେଟ୍ ଫେଟ୍ କରୁଥିସି। ତାପରେ ଦୁଇ ଜଣ ମିଶିକିନା ସବୁ ସାଇଜ୍ କିନା ରଖମା। ଇଟା ଦେଖନ୍, ସବୁ ସେଲ୍ଫରେ ଯେତେ ଜିନିଷ୍ ମାନେ ଥିଲା, ସବୁ ଝଡ଼ାଝଡ଼ି କରିକିନା ରଖିଦଉଛେଁ। ଆଉ ଇଟା ହିଁ ଆମର୍ ଜୀବନ୍, କର୍ମମୟ ଜୀବନ୍। ଯଦି କାମ୍ ନାଇଁ ଥିଲେ ଜୀବନ୍‌ର ତାମାନେ ମିଠାସ୍ ନାଇଁ ନା। କାମ୍ କରୁଥିବେ ତ ଜୀବନ୍ ବହୁତ୍ ଭଲ୍ ଲାଗ୍‌ବା। ଆଉ ଜୀବନ୍ ଜିଇଁବା ଲାଗି ଗୁଟେ ଖୁସି ଲାଗ୍‌ସି। ଆଉ ଯଦି କିଛି କାମ୍ ନାଇଁ ଥିବା ତ ତାହେଲେ ହେଟା କାଣା ଜୀବନ୍ ଆମର୍ ହେଟା? ଯଦି ଜୀବନ୍ ଭଲ୍ କିନା ଜିଇଁବାର୍ ଅଛେ, ଜୀବନ୍‌କେ ଆମକେ ସହଜ୍, ସରଲ୍ ଆଉ ସୁନ୍ଦର୍ କରବାର୍ ଅଛେ, ତାହେଲେ କାମ୍ କରନ୍। କାମ୍ ହଉଛେ ସବୁଠାରୁ ଇମ୍ପୋର୍ଟାଣ୍ଟ ଜିନିଷ୍। ଯଦି ଆମେ କେନ୍ସି କାମ୍‌ରେ ଲାଗିଥିମୁ, ତାହେଲେ ଆମର୍ ଜୀବନ୍ ବହୁତ୍ ସରଲ୍‌ରେ ଏତେ ଜଲ୍‌ଦି ପଲେଇଯିବା, ଆପଣ୍ ଜାଣି ନାଇଁ ପାରନ୍। ଆଉ ଯଦି ବସି ବସି ଥିମା, ଦୁନିଆର୍ ଚିନ୍ତା ମୁଡ଼େ ପସ୍‌ବା, ଦୁନିଆର୍ କଥା ମୁଡ଼େ ଢୁକବା, ତ ସେଟା ଦେହି ବି ଖରାପ୍ ହେବା ଆଉ ବହୁତ୍ ଇରିଟେଟ୍ ବି ହେବେ। ହେଥିର୍ ଲାଗି କାମ୍ କରନ୍, ଯେକୌଣସି ବି କାମ୍ ହଉ, କାମ୍ ଛୋଟ୍ ବଡ଼୍ ନାଇଁ ଥାଏ, ଖାଲି କାମ୍ କରବାର୍ ଲାଗି ଆମକେ ଇଣ୍ଟରେଷ୍ଟ ଦରକାର୍। ଇଣ୍ଟରେଷ୍ଟ ଯଦି ଅଛେ, ତାହେଲେ ଆପଣମାନେ ଯେକୌଣସି କାମ୍ ବି କରିପାରବେ। ଯଦି ହଜବେଣ୍ଡ କୌଣସି ବିଜନେସ୍‌ରେ ଅଛନ୍, ତ ତାଙ୍କର୍ ବିଜନେସ୍‌ରେ ବି ଜଏନ୍ କରିପାରବେ। ଯଦି ହଜବେଣ୍ଡ ସର୍ଭିସ୍ କରୁଛନ୍, ତ ନିଜେ କିଛି ଗୁଟେ ବିଜନେସ୍ ଆରମ୍ଭ କରିପାରବେ, ଯେକୌଣସି କାମ୍ ବି କରିପାରବେ। ଆଉ ଦୁଇ ଜଣ ମିଶିକିନା ଯଦି ଯେନ୍ କାମ୍‌କେ କର୍‌ଲୁ, ସେ କାମ୍ ଆହୁରି ସହଜ୍ ହେଇଯାଏସି। ତ ଦେଖନ୍ ଫ୍ରେଣ୍ଡସ୍, ଏନ୍ତା ଆମେ ଦୁଇ ଜଣ ସବୁ କାମ୍‌କେ ମିଶିକିନା ଆମେ କରିଦେସୁଁ। ଇଟା ହଉଛେ ଆମର୍ ଲାଇଫ୍। ଆଉ ଘର୍ ସାଙ୍ଗେ ସାଙ୍ଗେ ଦୁକାନ୍, ମୁଇଁ ସେମାନକେ ବହୁତ୍ ସାହାଯ୍ୟ କରସିଁ ଦୁକାନରେ। ଆଉ ସେ ତ ବାହାରେ ଅଲଗା ତାଙ୍କର୍ କାମ୍ ବି ଥିସି, ତ ମୁଇଁ ବେଶୀ ଟାଇମ୍ ଦୁକାନକେ ମ୍ୟାନେଜ୍ କରିନେସି। ତ ଇତାର୍ ସାଙ୍ଗେ ସାଙ୍ଗେ ମୋର୍ ଫେର୍ ୟୁଟ୍ୟୁବ୍‌ର ବି କାମ୍ ଥିସି। ତ ଦେଖନ୍, ମୁଇଁ ଘରର୍ କାମ୍ ବି କରୁଛେଁ, ଦୁକାନରେ ବି ଦେଖୁଛେଁ, ଫେର୍ ପ୍ଲସ୍ ମୁଇଁ ୟୁଟ୍ୟୁବ୍‌ର କାମ୍ ବି କରସିଁ। ତ ଆପଣମାନେ ଜାଣିପାରୁଥିବେ ଯେ ମୋର୍ ପାଖେ ବିଲକୁଲ୍ ବି ଟାଇମ୍ ନାଇଁ, 1 ମିନିଟ୍‌ର ଲାଗି ମୁଇଁ ବେକାର୍ ବସି ନାଇଁ ଥାଏ। ତ ମୁଇଁ ମୋର୍ ଲାଇଫ୍‌ରେ ମୁଇଁ ବହୁତ୍ ଖୁସି, ଆଉ ମୋର୍ ଯେନ୍ ଦିନ୍ ଯାକ ଯେନ୍ ମୋର୍ ଏଙ୍ଗେଜ୍ ମୁଇଁ ରହୁଛେଁ, ସେଥିର୍ ଲାଗି ମତେ ବାହାରିଆ କାହାର୍ ଚିନ୍ତା କରବାର୍ କି କୌଣସି ଜିନିଷ୍‌ର ଚିନ୍ତା କରବାର୍ ଲାଗି ମୋର୍ ପାଖେ ଟିକେ ବି ଟାଇମ୍ ନାଇନା। ମୋର୍ କାମ୍‌ରେ ଏକା ମୁଇଁ ଦିନ୍ ଯାକ ଲାଗିଥିସି, ତ ସେଟା ମତେ ବହୁତ୍ ଖୁସି ଲାଗ୍‌ସି। ତ ମୁଇଁ ଆପଣମାନକେ ଇ ଭିଡ଼ିଓ ଦେଖାବାର୍ କାରଣ ହଉଛେ, ଆପଣମାନେ ମୋର୍ ଭିଡ଼ିଓରେ କିଛି ମୋଟିଭେଟ୍ ହେଇପାରବେ। ତ ହେଲେ କି ନାଇଁ ମୋଟିଭେଟ୍, ତ ମତେ ସିଓର କମେଣ୍ଟରେ କହେବେ।